ହାଏ ଦୋସ୍ତ, ନମସ୍କାର, ସ୍ୱାଗତ କରୁଛେଁ ମୁଇଁ ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅରୁଣ ଭିଲେଜ ଲାଇଫ୍ କେ। ଆଉ ଆଜି ଗୁଟେ ବହୁତ ଇନଫରମେଟିଭ ଭିଡିଓ ହେଇପାରେ ଆପଣମାନଙ୍କର ଲାଗି। ଆଉ ଗାଈରେ କାଣା କାଣା ଡିଜିଜ୍ ହେଲା ବୋଇଲେ ପ୍ରାୟ ଲୋକ୍ ଜାନି ନି ପାରନ୍ ଯେ କେନ୍ ରିଜନ୍ ଲାଗି ହେଲା, କାଁ କାରଣରେ ଇଟା ହେଲା, ଇ ଜିନିଷଟା ମାନେ ପ୍ରାୟ ଲୋକ୍ ନାଇଁ ଜାନି ପାରନ୍। ତ ଇ ଭିଡିଓଟା ଆପଣଙ୍କର ଲାଗି ବହୁତ କିଛି ଶିଖବାକେ ମିଳିପାରେ। ଆଉ କିଛିଟା ଜିନିଷ, କିଛିଟା ଲୋକ୍ ସତର୍କତା ବି ନେଇ ହେଇପାରନ୍। ଯଦି ଯେ ମାନେ ଖାସ କରି ନୂଆ ଫାର୍ମର ମାନେ, ଯେମାନଙ୍କର ପାଖେ 2-4 ବର୍ଷର ଏକ୍ସପିରିଏନ୍ସ ଅଛେ ବୋଲେ ସେମାନେ ତ ଶିଖି ଯାଏସନ୍, ବଟ୍ ଯେମାନେ ନୂଆ ନୂଆ ଯଦି ଫିଲ୍ଡ କେ ଯଦି ଆସିଛନ୍ ସେମାନେ ବୋଲେ ସେମାନେ ପ୍ରାୟ ନାଇଁ ଜାନି ପାରନ୍। ଆଉ କାଣା ପ୍ରୋବ୍ଲେମ୍ ହେଇଛେ, କେନ୍ କାଣା ପ୍ରୋବ୍ଲେମ୍ ତ ହେଇଯିବା, କେନ୍ କାରଣ ଲାଗି ଇ ପ୍ରୋବ୍ଲେମଟା ହେଲା, ହେଟା ନାଇଁ ଜାନି ପାରନ୍। ଆଉ ସେଟା ଯଦି ନାଇଁ ଜାନି ପାରଲେ ବୋଲେ ଆପଣକେ ଫେର୍ ଥରେ ଆଗକେ ଆପଣ ସତର୍କ ନାଇଁ ହେଇପାରନ୍। ତ ସେ ସବୁ ଜିନିଷ ଲାଗି ଗୁଟେ ବଢ଼ିଆ ଇଣ୍ଟରେଷ୍ଟିଂ ଭିଡିଓଟା ଆପଣମାନଙ୍କର ଲାଗି ଆଜି ଆଣିଛେ। ଆଉ ଭିଡିଓକେ ଲାଷ୍ଟ ତକ୍ ଦେଖନ୍। ଆଉ ଯିଏ ଯଦି ନୂଆ ଦେଖୁଛନ୍ ବୋଲେ ଇ ଚ୍ୟାନେଲରେ ସବସ୍କ୍ରାଇବ କରନ୍ ଆଉ ଲାଇକ୍ ସେୟାର କରନ୍, ଯେନ୍ଟା କି ବହୁତ ହେଲ୍ପଫୁଲ ଭିଡିଓ ମିଲି ପାରବା ଆପଣକେ ଇ ଚ୍ୟାନେଲ ମାଧ୍ୟମରେ। ଇ ଗାଈ ଦେଖନ୍, ମୋରଟା ଛୁଆ ଦେଇଥିଲା, ତ ଇ ଗାଈର ଗୁଟେ ଷ୍ଟୋରି କହୁଛେଁ ମୁଇଁ ଆପଣମାନକେ। ଷ୍ଟୋରି ବୋଇଲେ ମୋର୍ ଗାଈ ବୋଲିକରି ନାଇଁ, ସମସ୍ତଙ୍କର ଗାଈ ଏନ୍ତା ହେସି, ଆଉ ଆପଣମାନକେ ବି ଶିଖବାର ବହୁତ ଜରୁରୀ ଏ। ଦେଖନ୍, ମୋର୍ ଇ ଗାଈ ଦେଖ, ଇଟା ଚାର୍ ବେତ ଅଲରେଡ଼ି ହେଇ ସାରଲା ନା। ତ ଗୁଟେ ଗାଈର ଏଜ୍ ଲିମିଟ୍ କେତେ ରହିସି? ଗୁଟେ ଗାଈର ଏଜ୍ ଲିମିଟ୍ ହେଲା 15ରୁ 20 ବର୍ଷ ତାର ଏଜ୍ ଲିମିଟ୍ ରହିସି। ତ 15ରୁ 20 ବର୍ଷ ଭିତରେ ଗୁଟେ ଗୁଟେ ଗାଈ ଶୁଣବାକେ ମିଲିଛେ, ଆଉ 15-17 ବେତ ତକ୍ ବି ହେସି ବୋଲିକରି। ତ ମୋର୍ ଇ ଗାଈ ଚାର୍ ବେତ ହେଇଛେ, ତ 15-17 ବେତ ସତେ ହେସି କି ନାଇଁ ଯେ, ତ ଆମେ ନାଇଁ କହିପାରୁଁ। ଯେ ମାନେ 15-17 ବର୍ଷ ଗୁଟେ ଗାଈକେ ଯଦି ରଖିଥିବେ ବୋଇଲେ ସେମାନେ ହିଁ ଏକ୍ସପିରିଏନ୍ସ ନେଇ ପାରବେ, ସେମାନେ ହିଁ କହିପାରବେ ଯେ ହଁ, ମୋର୍ ଇ ଗାଈଟା 15 ବେତ ହେଲା କି 17 ବେତ ହେଲା ବୋଲିକରି। ତ ହେନ୍ତା ଲୋକର୍ ମାନଙ୍କ ଠାରୁ ବି ଶୁଣବାକେ ପାଇଛୁଁ ଆମେ, ଯେନ୍ଟା କି 15-17 ବେତ ତକ୍ ବି ହେଇଛେ ବୋଲିକରି। ଆଉ ଗୁଟେ ଜିନିଷ୍ ଶୁନ, ବହୁତ ଇମ୍ପୋର୍ଟାଣ୍ଟ କଥା ଗୁଟେ, ଯେନ୍ ଚାଟୁଛେ ନି କେଁ ଗାଈ, ଯେନ୍ ଚାଟବାରଟା ଯଦି ଭଲସେ ଚାଟି ନି ପାରଲା ବୋଇଲେ ବି ନି କେଁ, ବାଛୁରୀ ମାନେ ଏକ୍ସପାୟାର କରି ଯାଏସନ୍। ଇନେ ଆପଣଙ୍କର ମାଇଣ୍ଡରେ ଗୁଟେ କ୍ୱେଶ୍ଚିନ୍ ଆସବା ଯେ କାଏଁ କରି ନାଇଁ ଚାଟବା ବୋଲିକରି। କାଏଁ ଯେ ନି ଚାଟବା ବୋଲେ ଦେଖନ୍, ବହୁତ ଗୁଡ଼ା ଲୋକ୍ ଭୁଲ କରସନ୍ ଇଟା ଯେ ଗାଈ କେନ୍ ଡେଟ୍ରେ ଛୁଆ ଦେବା, ସେ ଜିନିଷଟା ବହୁତ ଲୋକ୍ ନାଇଁ ଜାନିଥନ୍, ଡେଟ୍ ମନେ ନାଇଁ ରଖିଥନ୍, ଡେଟ୍ ଲେଖିକରି ନାଇଁ ରଖିଥନ୍। ତ ଯଦି ବି ଡେଟ୍ ମନେ ନାଇଁ ନା ବୋଇଲେ ବି ଯଦି ଗାଈର ଆକ୍ଟିଭିଟିକେ ଦେଖିକରି ଜାଣି ହେସି। ଫାର୍ଷ୍ଟ ତ ଯଦି ପକେଇବାର ଅଛେ ବୋଇଲେ ସେ ଅନା ଦେଖେଇବା, ଅନା ବେଶୀ ବଡ଼ କରି ଆନସି, ଅନା ଟିକେ ଟାଇଟନେସ୍ ହେସି। ଯେନ୍ ଟାଇମରେ ଯଦି ପକେଇବା, ଆଜି ରାତି ତକ୍ କାଲକେ ତକ୍ ପକେଇବା ବୋଇଲେ ଅନା ଟାଇଟନେସ୍ ଆସବା ଟିକେ ଟିକେ, ମାନେ ଅନାର ଗୁଟେ ସାଇନ୍ ଅଲଗା ଦିଶବା। ଆଉ ସେ ଯଦି ଆଜି ରାତି ତକ୍ ଯଦି ଛୁଆ ଦେଇଦେବା କି କାଲକେ ଦେବା ବୋଇଲେ ଆଜି ଠାରୁ ଟିକେ ଖାନା ପିନା ଟିକେ କମ୍ କରବା, ବୁଝଲ କି ନି? ଯେନ୍ତା କି ଜର୍ ହେଲା ଭଳିଆ ଟିକେ ଚୁପଚାପ ଟିକେ ରହୁଥିବା ଟିକେ ଏନ୍ତା, ଇଟା ହେଲା ତାଙ୍କର ସାଇନ୍ ଏ। ସେମାନେ ଛୁଆ ଦେବାର ଆଗରୁ ଟିକେ ଏନ୍ତା ରହେସନ୍। ତ ଯଦି ଆପଣଙ୍କର ଗାଈରେ ଯଦି ସାଇନ୍ ଦେଖିଲେ, ଯଦି ଛୁଆ ଦେବାର ଷ୍ଟେଜରେ ଯଦି ଅଛେ ବୋଲି ଆପଣକେ ଫିଲ୍ ହେଲା ବୋଇଲେ ଗୁଟେ ଦୁଆଁରେ ଭୁଲରେ ବି ନି ବାନ୍ଧବେ, ବୁଝଲେ କି ନି? ଗୁଟେ ଦୁଆଁ ଯେନ୍ଟା ଟିକେ ଛୋଟ ରହିସି ହେଲା, ଯଦି ରାତି ଛୁଆ ଛୁଇ ଦେଇଦେବା, ଯଦି ରାତି ହଉଛେ ବୋଇଲେ, ଆଉ ସକାଳ ବେଲା ଦିନ ବେଲା ଯଦି ହଉଛେ ବୋଇଲେ ତ ଆପଣ ଦେଖିପାରବେ। ଯଦି ରାତି ଯଦି ଘଟଣାଟା ଘଟୁଛେ, ଆପଣ ଯଦି ଶୁଇ ଦେଇଥିବେ, ଯଦି ରାତିରେ 2-3 ବଜା ଆଡ଼େ କି 4 ବଜା ଆଡ଼େ ବି ଯଦି ଛୁଆ ଦେଇଦେଲା, ଆପଣ ଯଦି 6 ବଜେ ଉଠୁଛନ୍ ବୋଇଲେ ଛୁଆ ଲାଗି ବହୁତ ଖତରା ଅଛେ, ବୁଝଲେ ନି? ହେଥିର୍ ଲାଗି ଯଦି ଆପଣଙ୍କର ପାଖେ ସିଙ୍ଗଲ ରୁମ୍ ଅଛେ, କେନ୍ତା କିଛି ରୁମ୍ ଅଛେ ବୋଇଲେ ସେ ରୁମ୍ରେ ଖୋଲା ରଖିଦିଅନ୍ ତାକେ। ଆଉ ସବୁ ଲୋକର ପାଖେ ନାଇଁ ବାନ୍ଧନ୍। ଆଉ ଯଦି ସବୁ ଲୋକର ପାଖେ ବାନ୍ଧବେ ବୋଇଲେ ଦୁଇଟା ଦୁଆଁକେ ଜଏଣ୍ଟ କରି କରି ବାନ୍ଧି ଦିଅନ୍, ଯେନ୍ଟା କି ସେ ଛୁଆ ଦେଇ ପାରବା ଆଉ ଚାଟି ପାରବା। ଯଦି ଚାଟି ନାଇଁ ପାରଲା ବୋଇଲେ ସେ ଛୁଆ ଉଠି ନାଇଁ ପାରେ, ଆଉ ଯଦି ଉଠି ନାଇଁ ପାରଲା ବୋଇଲେ ତାର୍ ମାର୍ କ୍ଷୀର ବି ନାଇଁ ଖେଇ ପାରେ, ଆଉ ଯଦି ତାର୍ ମାର୍ କ୍ଷୀର ନାଇଁ ଖେଇ ପାରଲା ବୋଇଲେ ଆର୍ ବି ମାନେ ବହୁତ ପ୍ରୋବ୍ଲେମ୍ ହେସି। ତାକତ୍ ତ ବିଲକୁଲ ନାଇଁ ଆସେ ନା ତାକେ, ସେ ତ ଉଠି ନାଇଁ ପାରେ, ବିଲକୁଲ ତାକତ୍ ନାଇଁ ରହେ ତାକେ। ଲାଷ୍ଟକେ ତମେ ସେ 6-7 ବଜା ଆଡ଼େ ଉଠିକରି ଦେଖୁ ଦେଖୁ ବହୁତ ଲେଟ୍ ହେଇଯାଇଥିବା। ଏନ୍ତା ଗୋଟେ ଜଷ୍ଟ ରିସେଣ୍ଟ ଆମ ଗାଁରେ ଗୋଟେ ହେଇଛେ ଘଟଣାଟା, କାକା ଗୋଟେ, ଆଉ ସେମାନଙ୍କର ଗାଈ ଏନ୍ତା ହେଇଥିଲା, ରାତି ବାନ୍ଧି ଦେଇଥିଲେ, ଆଉ ସେ ବାଛୁରୀଟା ଉଠି ନାଇଁ ପାରଲା, ତାର୍ ମା ଚାଟି ନାଇଁ ପାରଲା। ଆଉ ମୁଇଁ ତମକୁ ଭିଡିଓ ଦେଖଉଛେ ରହ। ଇ ଗାଈଟା ଦେଖନ୍, ଇ ଗାଈଟା ସେ ଯେନ୍, ଇ ଗାଈ ବି ହେନ୍ତା ସେମ୍, ପୁରା ସେମ୍ କେସ୍ଟା, ଯେନ୍ଟା କି ସେ ଛୁଆକେ ଚାଟି ନାଇଁ ପାରଲା। ଦେଖି ପାରୁଥିବ ସେ ପାଖେ ଅଛେ, ସେ ଛୁଆର ତାର ହୋସ୍ ନି ନା, ସେ ତାର ମୁଣ୍ଡ ଟିକେ ଟିକେ ହଲଉଛେ, ଦେଖୁଛ ତ। ସେ କାହା ଘରେ ବି ହେନ୍ତା କଲେ, ଯେନ୍ଟା କି ନାଇଁ ଜାଣି ପାରଲେ, ରାତି ବାନ୍ଧି ଦେଲେ, ତାଙ୍କର ଘର ସାମନେ ଗୁଆଳ ଅଛେ, ସେମାନେ ଆଉ ରାତି ଉଠି ନାଇଁ ପାରଲେ କି ଜାଣି ନାଇଁ ପାରଲେ, ଆଉ ସେ ଛୁଆ ଡେଥ୍ ହେଇଗଲା। ମେନ୍ କଥା ହେଲା, ଇମାନଙ୍କର ଆଉ କିଛି ଟ୍ରିଟମେଣ୍ଟ ନାଇଁ ନା, ବୁଝିଲ କେଁ? ଇମାନକେ ଯେନ୍ ଟାଇମରେ ତାର୍ ମା କ୍ଷୀର ଖାଇକରି ବଞ୍ଚବାର ଲୋକ, କିଛି ଟ୍ରିଟମେଣ୍ଟ ନାଇଁ ନା, ବୁଝିଲ କି ନି? ତ ହେଥିର୍ ଲାଗି କେୟାରଫୁଲି ରହବାକେ ପଡ଼୍ସି ଭାଇ। ଆଉ ବହୁତ ହ୍ୟୁମାନ୍‌କେ ଯେନ୍ତା ଟ୍ରିଟ୍ କରୁଛ, ଯେନ୍ତା କେୟାର କରୁଛ, ହେନ୍ତା କରି ଇମାନକେ ଇ ଟାଇମ୍‌ରେ ଗୁଟେ କେୟାର କରବାକେ ପଡ୍‌ସି। ଆପଣମାନେ ମୋର୍ ପୁରୁଣା ଭିଡିଓ ଦେଖିଥିବେ, ଯେନ୍ଟା କି ମୁଇଁ ବି ରାତି ରହିଛେଁ, ରାତି 2-3 ବଜା ତକ୍ ବି ରହିଛେଁ, ଚେତି କରି ରହିଛେଁ। ଯଦି ସେ ଛୁଆ ତ ଦେଇଦେବା, ବାଦରେ ସେ ତାର୍ ପ୍ଲାସେଣ୍ଟା ପକେଇବା ଲାଗି ବି ୱେଟ୍ କରବାକେ ପଡ୍‌ସି। ଆଉ ଯଦି ସେ ପ୍ଲାସେଣ୍ଟା ଖାଇଦେଲା ବେଲେ କ୍ଷୀର କମେଇ ଦେସି ବୋଲସନ୍। ଏନ୍ତା ବହୁତ କଥା ରହିସି। ଫେର୍ ଆଉ ଫେର୍ ଯଦି ଆମର୍ ପାଖେ ତ କ୍ୟାମେରା ନାଇଁ ନା, ଯଦି କ୍ୟାମେରା ଯଦି ରହେତା ବେଲେ, CCTV ଯଦି ରହେତା ବେଲେ ଆମେ ଘରେ ବି ବସିକରି ରହିକରି ଦେଖତୁ। ତ ଘରେ ଯଦି ବସିକରି ଦେଖି ବି ନି ପାର, ତ ସେମାନଙ୍କର ସେଡ୍ ପାଖେ ହିଁ ବସିକରି ତମକେ ରହେବାକେ ପଡବା। ଯଦି ନି, ତମେ ଯଦି ଓପନ୍ ସେଡ୍‌ରେ ବାନ୍ଧୁଛ ବେଲେ କୁକୁର୍ ମାନକେ ବି ରହିସି ଡର୍, ବୁଝିପାରଲେ କି? ତ ଏନ୍ତା ବହୁତ କଥା ରହିସି। ତ ହେଥିର୍ ଲାଗି ଇ ଟାଇମ୍‌ରେ ଟିକେ ଯଦି ସେମାନକେ ଟିକେ କେୟାର କରିଦେଲ ବୋଇଲେ, ଟିକେ ଧ୍ୟାନ ଦେବ ବୋଇଲେ ଆପଣଙ୍କର କାମ ସଫଲ ହେଇପାରବା, ବୁଝିଲେ କି ନାଇଁ? ଇଟା ଗୋଟେ ଆପଣଙ୍କୁ ଶିଖବାକେ ମିଲଲା। ଏବେ ଆଉ ଗୋଟେ ଜିନିଷ ଶିଖବାକେ ମିଲବା, ଏଟା ବି ଦେଖ ବହୁତ ଇମ୍ପୋର୍ଟାଣ୍ଟ ଏ। ଦେଖ, ଏଇ ଜିନିଷ ମାନେ ଶିଖିଥିବାର କଥା, ମାନେ ନେଇ ତ ହୁଏ ଏନ୍ତା, ରେୟାର ହେସି, ରେୟାର କେସ୍ ମାନେ ଏଇଟା, ବଟ୍ ହେସି ହେଲା। ତ ବହୁତ ଲୋକ୍ ମାନେ ଭୁଲ କରସନ୍ ଇ ଜିନିଷ ମାନେ, ତ ଶିଖିଥିବାର କଥା, ଇ ଜିନିଷ ମାନେ ଜାଣିଥିବାର କଥା ଯେ ଏନ୍ତା ବି ହେସି କେସ୍ ବୋଲିକରି। ତ ଅଧା ଲୋକ୍ ମାନେ ଏକ୍ସପିରିଏନ୍ସ ବି ନାଇଁ ରହିଥିବେ। ଆଉ ମୋର୍ ଇ ଗାଈ ଗୋଟେ ଦେଖ, ମୋର୍ ଇ ଗାଈ ଗୋଟେ ଯେନ୍ ଟାଇମ୍ ଛୁଆ ଦେଇକରି, ଯେନ୍ ଛୁଆ ଦେଇଛେ, ସେ 2-4 ଦିନ ପରେ ଇଟା, ମାନେ ଇଟା ଦେଖ, କାଣା ହେଇଥିବା ଇଟା କହି ଦେଖୁନ୍ ଟିକେ। ଆଉ କହିଦେଉନ୍ ଇଟା କାଣା ହେଇଥିବା ଯେ ଇଟା। ଆକ୍ଚୁଆଲି ଇଟା କାଲସିୟମ ଅଭାବ ଲାଗି ଇଟା। ଆଉ ଛୁଆ ଦେଇକରି 2-3 ଦିନ ପରେ ଇଟା ଆକ୍ଚୁଆଲି ତାକେ ଓରାଲ କାଲସିୟମ ଦିଆ ହେଇଥିଲା। ଓରାଲରଟା ଯେନ୍ଟା କାଲସିୟମ ବଟଲ ବାଲା ଯେନ୍ଟା ଆଇସି, ଯେନ୍ ପ୍ଲାଷ୍ଟିକ ବଟଲଟା, ସେଟା ଦିଆ ହେଇଥିଲା, ବଟ୍ ନାଇଁ କାମ ଦେଲା। ଆଗରୁ ତା କାଲସିୟମ ଦିଆ ହେଇଥିଲା, ସେ ବେତରେ ତା କାଲସିୟମ ଦିଆ ହେଇଥିଲା, ତ ସେ କାଲସିୟମ ଅଭାବ ଲାଗି। ତ ଯଦି ଚାର୍ ବେତ ହେଇଗଲା ନା ଗାଈ ବୋଲେ ନିକେ, ତାକେ ପ୍ରତ୍ୟେକ ବେତରେ ଗୁଟେ ଗୁଟେ କାଲସିୟମ ଲଗେଇବାର କଥା। ଆଉ ଆମେ ଆକ୍ଚୁଆଲି କାଲସିୟମ ଏନ୍ତା ଦେଇ ପାରମା, ଯେନ୍ଟା କି ଯଦି ଗର୍ଭ ରହିକରି 4 ମାସ ଭିତରେ ଗୋଟେ ଦେଇ ପାରମା, ଆଉ 4 ମାସ 5 ମାସ ଭିତରେ ଗୋଟେ ଦେଇ ପାରମା, ଆଉ ତାପରେ ଛୁଆ ଦେଇ ସାରଲା ପରେ ଆଉ ଗୋଟେ ଦେଇ ପାରମା। ଯଦି ଏନ୍ତା ଦେଇ ପାରମା କାଲସିୟମ ବୋଇଲେ ଗାଈଟା ଫିଟ୍ ରହେବା। ଆଉ କାଲସିୟମଟା ଦେଇଦେଲେ ନାଇଁ ହୁଏ, ତାର୍ ଲାଗି ଫିଡିଂ ବି ହେନ୍ତା ହଉଥିବାର ଅଛି, ତାର୍ ଖାନପାନ ବି ଯଦି ହେନ୍ତା ହଉଥିବା ବୋଇଲେ ହିଁ ସେମାନେ ମାନେ ହେଲ୍ଦି ରହେସନ୍। ଆଉ କାଲସିୟମ ବଟଲ ଖାଲି ଦେଇଦେଲେ ନାଇଁ ହୁଏ। ଆଉ ଏମାନେ କାଲସିୟମ ମ୍ୟାଗ୍ନେସିୟମ ଲଗେଇବାର ପଡବା ଏବେ, ଯେନ୍ଟା କି ଆପଣ ଦେଖିଥିବେ କାଚ ବଟଲଟା କାଲସିୟମ ମ୍ୟାଗ୍ନେସିୟମ। ସ୍ଲାଇନ୍ ଲଗେଇବା ପୂର୍ବରୁ ତା କାଲସିୟମ ଟିକେ ଦେଇଦେଲି, ଆଉ ଭିଟାମିନ୍ B1, B6, B12 ଟିକେ ଦଉଛେ ଏଟା। ଆଉ ଏଟାର ପରେ ସ୍ଲାଇନ୍ ଲଗାବାର ପଡବା, ଯେନ୍ କାଲସିୟମ ମ୍ୟାଗ୍ନେସିୟମ, ଆଉ 20% ଗୋଟେ ବି ଲଗାଇବାର ପଡବା। ଇ କେସ୍‌ଟା ଦେଖନ୍, ଆପଣକେ କିଛି ସିମ୍ପଟମ୍ସ ନାଇଁ ଆସେ ଯେ ଗାଈରେ କାଲସିୟମ ଅଭାବ ଅଛେ କି ଏନ୍ତା ସେନ୍ତା, ଏନ୍ତା କିଛି ସିମ୍ପଟମ୍ସ ନାଇଁ ଆସେ। ସେ ଗାଈ ଠିକ୍ ଥିବା, ବାହାରକେ ଚରି ବୁଲି କରି ବି ଆସୁଥିବା, ଆର୍ ହଠାତ୍ ପଡିଯିବା, ବୁଝିପାରିଲେ କି ନାଇଁ? ତ ଆପଣକେ ଗେସ୍ କରି କରି ତାକେ କେତେ ବେତ୍ ହେଲା, କାଣା, ଆଉ ବୋଲିକରି ଟିକେ ଅନହେଲ୍ଦି ଟିକେ ଅଛେ ବୋଇଲେ ତାକେ ଆଡଭାନ୍ସ ଟ୍ରିଟମେଣ୍ଟ କରବେ ଏଇ ଜିନିଷରେ, ବୁଝିଲେ କି ନାଇଁ? ଆଉ ଯଦି ଆପଣ ପଡିଯିବା ତକ୍ ଯଦି ଆପଣ ୱେଟ୍ କରବେ ବୋଇଲେ, ଦେଖନ୍, ଏଟା ଘରେ ହଉଛେ ବୋଲେ ସିନା, ଯଦି କେନ୍ ବାହାରେ ଯଦି ହେତା ବୋଇଲେ ଆପଣକେ ବାହାରକେ ନେଇକରି ସ୍ଲାଇନ୍ ଲଗେଇବାକେ ପଡବା। ଯଦି କେନ୍ ବାହାରେ ଯଦି ପଡିଗଲା ବୋଇଲେ ଫେର୍ ସିଚୁଏସନ୍ ଦେଖବାକେ ପଡବା, ସେ ଟାଇମ୍ କେନ୍ତା ଅଛେ, ପାଗ୍ କେନ୍ତା ରଖିଛେ। ନାଇହେଲେ ତମକେ ଯଦି ଖରା ଯଦି ଅଧିକା ହେଇଯାଉଛେ ବୋଇଲେ ଟେଣ୍ଟ ବି ଲଗେଇବାକେ ପଡବା। ଆଉ ଯଦି ସନ୍ଧ୍ୟା ବେଳେ ଯଦି ହଉଛେ ବୋଇଲେ ତ ରାତି ବି ହେଇଯିବା। ତ ଏନ୍ତା ସବୁ ରହିସି। ଏବେ ଧରିନିଅ ସେଟା କେସ୍ ଦେଖିକରି ଯଦି ଗାଈ ଯଦି ବେଶୀ ୱିକନେସ୍ ଅଛେ ବୋଇଲେ ତାକେ ଉଠବା ଲାଗି, ବେଶୀ ଯଦି ୱିକନେସ୍ ଅଛେ ବୋଇଲେ 7-8 ଘଣ୍ଟା ବି ଲାଗିପାରେ। ଆଉ ଯଦି ଠିକ୍ ଠାକ୍ ଯଦି ଗାଈ ଅଛେ ବୋଇଲେ 3-4 ଘଣ୍ଟା ମିନିମମ୍ ଲାଗ୍ବା ଉଠବା ଲାଗି ତାକେ। ଏଟା ହଠାତ୍ ଉଠି ନାଇଁ ଯାଏ, ଯେନ୍ଟା କି ତମେ ସ୍ଲାଇନ୍ ଦେଇଦେଲ କି କାଲସିୟମ ଲଗେଇଦେଲ ବୋଇଲେ ସାଙ୍ଗେ ସାଙ୍ଗେ ଉଠିଯିବା, ଏନ୍ତା ତ କେସ୍ ନାଇଁ। ସେ ଉଠବା ଲାଗି ସେ ଟାଇମ୍ ଲାଗ୍ବା। ଆଉ ଗୋଟେ ଜିନିଷ୍ ଆପଣମାନଙ୍କୁ ପାସରି ଗଲି କହେବା କଥା। ଆଉ ଯଦି ଇ ଏନ୍ତା ଯଦି ହଉଛେ ବୋଇଲେ ଆପଣମାନେ କେନ୍ତା ସିଓର ହେବେ ଯେ ଇଟା ହାଇପୋକାଲସେମିଆ ବୋଲିକରି? ଆପଣକେ ଟେମ୍ପରେଚର ରିଡ଼ିଂ ଲାଗି ଗୋଟେ ଥର୍ମୋମିଟର ରଖବାକେ ପଡ଼ବା। ଆଉ ଯଦି ଇ ସିଚୁଏସନ୍ ମାନକେ ଯଦି ଆପଣ ଯଦି ଫୋନ୍ କରବେ କେନ୍ LI କେ, କେନ୍ VS କେ ଯଦି ଫୋନ୍ କରବେ ବୋଇଲେ ବି ସେମାନେ ସେ କଥା କହେବେ, ସେ ତାର୍ ଟେମ୍ପରେଚର ଟିକେ ରିଡ଼ିଂ କର ବୋଲବେ। ହେଲେ ଟେମ୍ପରେଚର ଯଦି ଲୋ ଅଛେ, ଆପଣ ଯଦି ଦେଖବେ ଯଦି ଲୋ ଅଛେ ବୋଇଲେ ଆପଣ 100% ସିଓର ହେବେ ଯେ ଇଟା ହାଇପୋକାଲସେମିଆ ବୋଲିକରି। ଆଉ ଇଟା ଦେଖିପାରୁଥିବ, ଇଟା ଆଜକାଲ ଜେଲ୍ଟା, ଇଟା 500 ml, ଅଧା ଲିଟରଟା ଇଟା। ଆଉ ଇଟା ପୁରା ଫୁଲ୍ ବୋଟଲ୍ ଗୁଟେ ସାଙ୍ଗେ ଗୁଟେ ସିଙ୍ଗଲ୍ ଡୋଜ୍ରେ ଦେଇପାରବ। ଆଉ ଇଟା ଦେଖିପାରୁଥିବ ସେ କାଲସିୟମ୍ ମ୍ୟାଗ୍ନେସିୟମ୍। ଇ ବୋଟଲ୍ର ରେଟ୍ ପଡୁଛେ 380 ଟଙ୍କା ପଡୁଛେ। ଇଟା ଟାଇମ୍ ହଉଥିଲା 12 ନା 1 ବାଜୁଥିଲା, ତ ଆମେ ଇ ଟାଇମ୍ରେ କାଲସିୟମ୍ ଲଗେଇବା ଷ୍ଟାର୍ଟ କଲୁ। ଆଉ ସେ ଉଠୁ ଉଠୁ ତାର୍ 5-6 ବାଜି ଯାଏସି, ତାର୍ 5-6 ବାଜି ଯିବା ଉଠବାର୍ ଲାଗି, ପୁରା ଉଠି ପାରସି, କମ୍ପ୍ଲିଟଲି ଉଠି ପାରସି। ଆଉ ଇ କଥା ମାନେ କହିସି ମୁଇଁ ଆପଣକେ, ଯେନ୍ଟା କି ବାହାରେ ଯଦି ହେଲା ବେଲେ ଆପଣ ବହୁତ ହଇରାଣ ହେଇଯିବେ। ଏଟା ଦେଖି ପାରୁଛ, ଏଟା ଘରେ ହେଲା, ଘରକେ ଆସିକରି କେସ୍ ହେଲା ବୋଲିକରି ଆମେ ଘରେ ରହିକରି ତାକେ ଟ୍ରିଟମେଣ୍ଟ ଦେଇପାରୁଛୁଁ। ଯଦି ବାହାରେ ହେଲେ ବାହାରେ ହଇରାଣ, ବାହାରେ ତ ଯାଇକରି ସେ ଡ୍ରିପ୍ ଲଗେଇଦେବ, ସେଟା ଅଲଗା କଥା, ବଟ୍ ସେ 5-6 ଘଣ୍ଟା ତାକେ ଯେନ୍ ଲାଗ୍ବା ଉଠବାର୍ ଲାଗି, ତ ସେ ଟାଇମ୍ରେ ବି ତାକେ ସେ ତାର୍ ପାଖେ ରହିବାର୍ ପଡ଼ବା ଗୁଟେ ଲୋକ୍। ଆଉ ଗୁଟେ ଜିନିଷ୍, ଆପଣମାନକେ ଇଞ୍ଜେକ୍ସନ୍ ଦିଆ ଆସ୍ଲା ନା କି ନାଇଁ, ନାଇଁ କହିପାରେଁ, ବଟ୍ ଆପଣ ବି ଟ୍ରାଏ କରନ୍ ଇ ଜିନିଷ୍ ମାନେ, IV ଦେଇ ପାରୁଥିବେ ଯେନ୍ତା। ତ ଇ ଜିନିଷ୍ଟା ମାନେ ଆପଣ ଶିଖ୍ଲେ ବୋଲେ ବହୁତ ଇଜି ହେବା। ଏଟା ଦେଖନ୍, ଇଟା ଇ କେସ୍ ମାନେ ଦେଖନ୍, ଆପଣ ନିଜେ ବି ଆଣିକରି ଡ୍ରିପ୍ ଦେଇପାରବେ। କାଲସିୟମ୍ ବଟଲ୍ ଗୋଟେ ବି ଆପଣ ନିଜେ ଆଣିକରି ଦେଇପାରବେ, VS କେ କି LI କେ ଟିକେ ଜଷ୍ଟ ବୁଝିକରି, ସାର୍ ଆଉ ଏନ୍ତା ଏନ୍ତା ପ୍ରୋବ୍ଲେମ୍ ହଉଛେ, ଯଦି ବୁଝିକରି ଯଦି ଆପଣ ବି ନିଜେ ଆଣିକରି ସେ ମାନେ ସେ ହିସାବେ ସଜେଷ୍ଟ କରବେ ବୋଇଲେ ଆପଣ ଯାଇକରି ମେଡ଼ିସିନ୍ ତାଙ୍କରନୁ ଆଣିକରି ଆପଣ ବି ନିଜେ ଟ୍ରିଟମେଣ୍ଟ ଦେଇପାରବେ। ଆଉ ଆପଣ ଯଦି ଗୋଟେ ପ୍ରଫେସନାଲି ଗୋଟେ ଆଗକେ ଯାଇକରି ଗୋଟେ ଫାର୍ମର ହେବାକେ ଯଦି ଚାହୁଁଛନ୍ ବୋଇଲେ ଏଇ ଜିନିଷ୍ ମାନେ ଆପଣକେ ଆଗକେ ବହୁତ କାମ ଆସବା। ତ IV ଲଗେଇବାର ବି ଟ୍ରାଏ କରନ୍ ଆପଣମାନେ। ଏଟା ଦେଖିପାରୁଥିବ, 70% ଦିଆ ହେଲା କାଲସିୟମଟା, ଆଉ ବାକି 25%, 70%, 30% ଖଣ୍ଡେ ରହିଛେ, କାଲକେ ଦିଆହେବା। ଏଟା ଡେକ୍ସଟ୍ରୋଜ୍ ଦିଆ ହଉଛେ। ଆଉ ଡେକ୍ସଟ୍ରୋଜ୍ ଯଦି ଦିଆ ହେଲା ବୋଇଲେ ଆଜି ଖାନା ପିନା ନାଇଁ କଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ଏତ୍କି ସବୁ ଲଗେଇଲା ପରେ ଦେଖିପାରୁଛ, ଏବେ ଟିକେ ହୋସ୍ରେ ଅଛେ, ନାଇଁ ତ ହଲି ଯାଉଥିଲା ଗାଈଟା। ଆଉ ଇ ଟାଇମ୍ରେ ଟିକେ ଭାଇ ଭଲ୍ ନାଇଁ ଲାଗେ। ଦେଖନ୍, ନିଜର ଗାଈ ଯଦି ଏନ୍ତା ସିଚୁଏସନ୍ରେ ପଡ଼ିଯାଇଛେ ବୋଇଲେ ବହୁତ ଇ ଲାଗୁଥିସି। ସେମାନେ ଜବ୍ ତକ୍ ନାଇଁ ଉଠବେ ବୋଇଲେ ଭଲ୍ ନାଇଁ ଲାଗୁଥାଏ। ଆଉ କାଲସିୟମ୍ ଲଗେଇଲା ପରେ ଏଇଟା ମୁଣ୍ଡେ ପାଣି ଟିକେ ଦିଆ ହଉଛେ, ପୁରା ରିଲାକ୍ସ ହେବେ ସେମାନେ ଏବେ। ଆଉ ଲାଷ୍ଟରେ ଏଇଟା କାଲସିୟମ୍ ବୋଟଲଟା ଦିଆ ହଉଛେ, ଯେନ୍ଟା ଓରାଲଟା। ଆଉ ଏଇଟା ସିଙ୍ଗଲ୍ ଡୋଜ୍ରେ ଗୁଟେ ସାଙ୍ଗେ ପିଏଇ ଦେବ ପୁରା, କିଛି ପ୍ରୋବ୍ଲେମ୍ ନାଇଁ। ଇ ଯେନ୍ କାଲସିୟମ୍ ଲଗା ହେଲା, ଏଇଟା ପାଖାପାଖି 1 ଇୟର୍ ତକ୍ କାମ ଦେବା ଏଇଟା। ବାକି ତାର ହେଲ୍ଥ ଭଲ୍ ରହେବାର୍ ଅଛେ, ହେଲ୍ଥ ମେଣ୍ଟେନ୍ କରି କରି ଯଦି ରଖବେ ବୋଇଲେ 1 ଇୟର୍ ତକ୍ ଏଇଟା କାମ ଦେସି, ଯେନ୍ଟା କି ନେକ୍ସଟ ଆଉ ଥରେ ଗୁଟେ ଛୁଆ ଦେବା ବୋଇଲେ ସେତେବେଳେ ଆଉ ଗୁଟେ ଲଗେଇବାର କଥା। ଆଉ ଏଇଟା ଦେଖିପାରୁଥିବ, ରାତିରେ, ପୁରା ରାତିରେ ଆସ୍ଲା, ଖାଇଲା ଟିକେ, ସେତେବେଳୁ କିଛି ନାଇଁ ଖାଇଥି। ତ ଆଜି ଲାଗି ଏତ୍କି, ଭିଡ଼ିଓକେ ଲାଷ୍ଟ କରୁଛେଁ। ଭିଡ଼ିଓ ଯଦି ନୂଆ ଦେଖୁଥିବେ ବୋଇଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you.